ଜୁହାର ଦର୍ଶକ ବନ୍ଧୁ, ଆମର୍ ଓଡ଼ିଶା ପ୍ରଦେଶର ଗର୍ବ ଆର୍ ଗୌରବ ତଥା ବରଗଡ଼ ଜିଲ୍ଲା କୋଶଲ ମାଏଟ୍ ଲାଗି ଗର୍ବ ଅନୁଭବ କରୁଥିବାର ଗୁଟେ ବିଷୟ, ଯେନ୍ଟା କି ଓଡ଼ିଶାରେ ମେଟ୍ରିକୁଲେସନରେ ଟପର ଡିଗ୍ରୀ ହାସଲ କରିଥିବାର ଆମର୍ ବରଗଡ଼ର ୱାର୍ଡ ନମ୍ବର 16 ବରମଚାରୀର ସେ ଆଜ୍ଞା ମାନଙ୍କର ସାଙ୍ଗେ, ସେ ଝିଅର ସାଙ୍ଗେ ଆମେ ବର୍ତ୍ତମାନ ଠିଆ ହେଇଛୁ। ତାକର ପ୍ରତ୍ୟେକ ବିଷୟ ଆପଣଙ୍କର ସାମ୍ନାରେ ଆମେ ରୋକଠୋକ ରଖମୁ। ତାକର ଉଦ୍ଦେଶ୍ୟ କାଣା, କେତେ ପରିଶ୍ରମ କରିଛନ୍, ଆର୍ ମୁଇଁ ଧନ୍ୟବାଦ ଦେମି ସେ ମା ବାପାକେ, ଯେନ୍ ମାନେ ଏଇ ଝିଅକେ ଜନ୍ମ କରିଛନ୍। ଆଜ୍ ଓଡ଼ିଶା ପ୍ରସିଦ୍ଧି ଲାଭ କରିଛେ, ବରଗଡ଼ର କୋଶଲ ମାଏଟ୍ ଗର୍ବ ଅନୁଭବ କରୁଛେ। ତାକରନୁ ଟିକେ କଥା ହେଇନେମା, ବେଶୀ ସମୟ ନୁକସାନ ନାଇଁ କରୁ। ଝିଅ, ତମର ପରିଚୟ ଟିକେ ଦେବ। ମୋର୍ ନାଁ ବବିତା ରଥ। ମୁଇଁ ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ବରଗଡ଼ ଓଡ଼ିଆ ବିଭାଗର ଛାତ୍ରୀ। ମା ବାପା ଯେତେବେଲକେ ମେଟ୍ରିକୁଲେସନରେ ଓଡ଼ିଶା ଟପର ହେଇଛେ ବୋଲିକରି ଜାନଲେ, କେତେ ଖୁସି ଥିଲା ପରିବାରଟା? ବହୁତ ଖୁସି ଥିଲା। ସମସ୍ତେ ଆଶା କରୁଥିଲେ କି ହଁ, ମୋର୍ ଛୁଆଟା ହେଇଯାଏତା ଏନ୍ତା ବୋଲିକରି। ଆଉ ଯେତେବେଲେ ତାଙ୍କର ଆଶା ପୂରଣ ହେଇପାରିଲା, ତ ସେମାନଙ୍କୁ ବହୁତ ଖୁସି ଅନୁଭବ ହେଇଛେ। ଆପଣ ଭାବିଥିଲେ କି ଆଜ୍ଞା ଯେ ମୋର୍ ଝିଅ ଓଡ଼ିଶାରେ ପ୍ରସିଦ୍ଧି ଲାଭ କରବା ଆରୁ ମେଟ୍ରିକୁଲେସନରେ ଟପର ମାର୍କ ରଖବା ବୋଲି ଆପଣଙ୍କର ବିଚାରଧାରା ଥିଲା କେଁ? ମୁଇଁ ସନ୍ତୋଷ କୁମାର ରଥ, ବବିତା ରଥର ବାପା। ଆଉ ମୁଇଁ ଭାବିଥିଲି ଡିଷ୍ଟ୍ରିକ୍ଟ ଟପର ହେବା ବୋଲିକିରି, କିନ୍ତୁ ଓଡ଼ିଶା ଟପର ହେବା ବୋଲିକିରି ମୁଇଁ ଭାବି ନାଇଥିଲି, କିନ୍ତୁ ସେ କରିକି ସେ ଦେଖେଇ ଦେଇଛେ, ସେଥିପାଇଁ ବହୁତ ବହୁତ ଖୁସି। ଖାଲି ଖୁସି ବ୍ୟକ୍ତ କଲେ ନାଇଁ ହୁଏ, ବହୁତ ଦର୍ଶକ ଦେଖୁଛନ୍। ଇ ଝିଅ ଆଜ୍ଞା, ଆମର ଗୁଟେ କଥା ଅଛେ ସମ୍ବଲପୁରୀଥୁ, ଲୋକ କହେସନ୍ ଯେ ବାପର ପରିଚୟରେ ପୁଅ ଝିଅ ପରିଚିତ ହେସନ୍, କିନ୍ତୁ ଆଜି ଝିଅର ପରିଚୟରେ ଆପଣ ମା ବାପା ଓଡ଼ିଶାରେ ପ୍ରସିଦ୍ଧି ଲାଭ କରିଛନ୍, ଯେନ୍ଟା କି ଆମର ଓଡ଼ିଶା ମାଏଟ୍ ଲାଗି, ବରଗଡ଼ ଜିଲ୍ଲା ଲାଗି ଗୁଟେ ଗର୍ବ ସାଜିଛନ୍ ଆମର ଝିଅ। ମୋର୍ ତରଫରୁ, ଆମର ଟିମ୍ ତରଫରୁ, ଆମର ଚ୍ୟାନେଲ ତରଫରୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛେଁ, ଶୁଭେଚ୍ଛା ଦଉଛେଁ। ପୁଣି ପଚରାମା ଝିଅକେ, ମା, କେତେ ଘଣ୍ଟାର ପରିଶ୍ରମ ଥିଲା? ହେନ୍ତା ପାଖାପାଖି 8-10 ଘଣ୍ଟା ହେଇଯିବା ଆମର, ବିଶେଷ କରି ପରୀକ୍ଷା ପାଖାପାଖି। ଆଉ ତାର ଆଗରୁ ବି 6-7 ଘଣ୍ଟାର ସେନ୍ତା ପରିଶ୍ରମ ରହୁଥିଲା। ଆଉ ମୁଇଁ ଡେଲି ହେନ୍ତା ସବୁ ସବଜେକ୍ଟ ପ୍ରତି ସମାନ ଧ୍ୟାନ ଦେଇକରି ସବୁ ସବଜେକ୍ଟର ଗୁଟେ ଟାର୍ଗେଟ ନେଇକରି ସେଟାକେ ଫୁଲଫିଲ ହେବାର ତକ୍ ମତେ ଡେଲି କରବାର ଥିଲା, ତାପରେ ଯାଇ ଶୋଇବାର ଅଛି, ସେ ଜିନିଷଟା ମୁଇଁ ଫଲୋ କରୁଥିଲି। କଠିନ ପରିଶ୍ରମର ବଳରେ ଆଜକା ଓଡ଼ିଶାରେ ପ୍ରସିଦ୍ଧି ଲାଭ ହେଇଛେ, ଏଇଟା ଝିଅ କହୁଛନ୍। ଆଗକେ ପାଠ ସାଠ ପଢିକିରି ଆମେ ତ ଦେଖିଛୁ, ବିଭିନ୍ନ ମିଡିଆ ବାଇଟରୁ ଦେଖିଛୁ, ଝିଅଟା ଆମର କହୁଛନ୍ ଯେ ମୁଇଁ ଜଣେ ଡକ୍ଟର ହେମି ବୋଲିକିରି। ଡକ୍ଟର ହେବାର କେ କାଁ ହେଲା ଯେ ମନୋବୃତ୍ତି, ଆଉର୍ ସମାଜ ସେବା କାଣା ଆମେ ନାଇଁ କରିପାରୁ କେଁ? ନାଇଁ ସାର୍, ଆମେ ଯେନ୍ ବି କ୍ଷେତ୍ରରେ ଯାଉଛୁ, ସମାଜ ସେବା କରବାଟା ତ ଆମ କର୍ତ୍ତବ୍ୟ ଏ। ତ ଆମେ ଯେନ୍ ବି କ୍ଷେତ୍ରରେ ଯିମା, ସମାଜ ସେବା ତ କରି ହିଁ ପାରମା। ବାକି ମୁଇଁ ଡକ୍ଟର ହେବାର ଲାଗି ଏଥିଲାଗି ଚାହୁଁଛେ ଯେ ସେ ବିଷୟ ପ୍ରତି ମୋର ଆଗ୍ରହ ରହିଛେ। ସେଥିରେ ଯେନ୍ ପାଠ ପଢା ସବୁ ଆମକୁ ପଢବାର ପଡୁଛେ, ସେ ଜିନିଷ ଜାନବାର ଲାଗି, ଶିଖବାର ଲାଗି ମୋର ଇଣ୍ଟରେଷ୍ଟ ରହିଛେ। ଆଉ ମତେ ପର୍ସନାଲି ଏନ୍ତା ଲାଗୁଛେ ଯେ କି ମୁଇଁ ସେ ଗୁଟେ ଡକ୍ଟର ବନିକରି ମୁଇଁ ଯେନ୍ଟା ଚାହୁଁଛେ କରବାର ଲାଗି, ଆମର ଦେଶ ଲାଗି, ଆମର ସମାଜ ଲାଗି, ସେଟା ବେଶୀ ଭଲସେ କରିପାରମି। ସେଥିଲାଗି ମୁଇଁ ସେଟା ଚୁଜ୍ କରିଛେ। ଆପଣ ପେସାରେ କାଁ କରସନ୍ ଆଜ୍ଞା? ମୋର ବହି ଦୁକାନ ଅଛି। ବହି ଦୁକାନଟେ କରିକିରି ଝିଅର ଯେନ୍ ଆଶା ରହୁଛେ, ମୁଇଁ ଜଣେ ଡକ୍ଟର ହେମି ବୋଲିକିରି କହୁଛନ୍ ଝିଅଟା, ସେହି ଜିନିଷକେ ମା ବାପା ହିସାବେ ଆପଣଙ୍କର ଆଶା ବାନ୍ଧିଛନ୍ ଯେ ମୋର୍ ଝିଅ ଜଣେ ଭବିଷ୍ୟତରେ ଡକ୍ଟର ହେବା ବୋଲିକିରି? ହଁ, ତାର ଇଚ୍ଛା ନିଶ୍ଚୟ ପୂରଣ ହେବା, ଯେହେତୁ ସେ ନିଜେ ଇଚ୍ଛା କରିଛେ। ମଣିଷର ଇଚ୍ଛା ଶକ୍ତିରେ ସବୁ କିଛି ନାଇଁ ହୁଏ ସାର୍, ସେଥିର୍ ଲାଗି କିଛି ଅର୍ଥ ବି ଦରକାର ହେ। ଗୁଟେ ଡକ୍ଟରୀ ଆଡମିସନ ଲାଗି 48 ଲକ୍ଷ ଲାଗୁଛେ ପ୍ରାଇଭେଟରେ, ଗଭର୍ଣ୍ଣମେଣ୍ଟଲି ଲାଗୁଛେ 12-14 ଲକ୍ଷ ଟଙ୍କା। ଆପଣ ଦେଇପାରବେ କେଁ ସେ ସବୁ ଜିନିଷ? ନା ଦେଇପାରେ, ଆମେ କିଛି କିଛି ସାହାଯ୍ୟ ଲୋକଙ୍କନୁ ମାଗମା, କିଛି ତାର ନିଜେ ବି କରମା, କିନ୍ତୁ ତାର ଇଚ୍ଛାଟା ପୂରଣ କରମା ଆମେ। ଇଚ୍ଛାଟା ସୁନିଶ୍ଚିତ ପୂରଣ ହେବା, ତାକର ବାପା କହୁଛନ୍। ସବୁ ମିଡିଆ ଭାଇ ମାନେ ଆଇଛନ୍, ତାକର ମାଙ୍କର୍ନୁ ବି ଦୁଇ ପଦ ଆମେ ପଚରେଇ ନେମା। ଝିଅ ଆମର ଆଜକା ଓଡ଼ିଶା ତଥା ବରଗଡ଼ ମାଟିର ଗର୍ବ ସାଜିଛେ, କେତେ ଦୂର ତକ୍ ଆପଣ ଗର୍ବ ଅନୁଭବ କରୁଛନ୍ ଆଜ୍ଞା? ମୁଇଁ ହଉଛେ ବବିତା ରଥର ମା ରୀନା ରଥ। ମୁଇଁ ମୋର୍ ଛୁଆ ଲାଗି ବୋଲି ବହୁତ ଗର୍ବ ଅନୁଭବ କରୁଛେଁ, ଯେହେତୁ ଏନ୍ତା ଛୁଆଟେ ମୁଇଁ ଜନ୍ମ କରିଛେଁ ଯେ ସେ ଓଡ଼ିଶା ପ୍ରସିଦ୍ଧ ହେଇପାରିଲା। ସେ ତାର୍ ଆମେ ଆଶୀର୍ବାଦ ଲାଗି, ଆମର ମାନଙ୍କର ଆଶୀର୍ବାଦ ଅଛେ, ତାର୍ କଠୋର କଠୋର ପରିଶ୍ରମ ବଲେ ସେ ଛୁଆ ଆଜି ତାର୍ ଲାଗି ବୋଲି ଆମେ ପରିଚୟ ପାଇପାରୁଛୁଁ। ଇଟା ଆମେ କିଏ ଆଉ ନାଇଁ ହେଲେ। ଏ ଛୁଆର୍ ଲାଗି ବୋଲିକରି ଆମକୁ ସାରା ଦୁନିଆ ଜାନି ପାରଲା। ମୁଇଁ ଆଶା ନିଶ୍ଚୟ, ମୁଇଁ ତାର୍ ଛୋଟ୍ ଦିନୁ ମୁଇଁ ଆଶା ରଖିଥିଲି। ଏ ଛୁଆ ଜନମ୍ ହେଲା ଦିନୁ ମୁଇଁ ଯେତେ ଦୁଇଟା ଝିଅ ହେଲା, ଲୁକେ ନାଇଁ କହେସନ୍ କେଁ, ଦୁଇଟା ଝିଅ ବୋଲିକରି। ମୁଇଁ ହେତ୍କି ଦିନୁ ମୋର୍ ଫୁଲଫିଲ୍ ମୋର୍ ଛୁଆ କରବା ବୋଲି ମୁଇଁ ପୁରା 100% ମୋର୍ ସିଓର ଥିଲା। କିନ୍ତୁ ଓଡ଼ିଶା ଟପର ହେତା ଏନ୍ତା ଲାଗୁଥିଲା, କିନ୍ତୁ ହେବା କି ନାଇଁ ହୁଏ ବୋଲି ମୁଇଁ ସିଓର ନାଇଁ ଥାଇ। ଡିଷ୍ଟ୍ରିକ୍ଟଟା ମୋର୍ ସିଓର ଥିଲା ପୁରା। ଭାଗବତରେ ଗୁଟେ ପଙ୍କ୍ତି ଲିଖା ଅଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଏ ମନ ବୋଲୁଥାଏ ଯାହା, କାଳେ ପ୍ରାପ୍ତ ହୁଏ ତାହା। ମା ବାପାର ଆଶୀର୍ବାଦ ଝିଅର ଉପରେ ଫଲି ଉଠିଛେ। ଧନ୍ୟବାଦ ଦଉଛେଁ ସେ ମା ବୁଆକେ। ଆର୍ ପୁଣି ଥରେ ଆମର ଏ ପ୍ରୋଗ୍ରାମ ତରଫରୁ, ଦର୍ଶକ ଦେଖୁଛନ୍, ମୁଇଁ ସେଲ୍ୟୁଟ କରୁଛେଁ ସେ ମା ବୁଆକେ, ଯେ କି ଆଜକା ଓଡ଼ିଶାରେ ପ୍ରସିଦ୍ଧି ଲାଭ କରିଥିବାର ଗୁଟେ ଝିଅକେ ଜନ୍ମ ଦେଇଛନ୍। ସେ ଝିଅର ଲକ୍ଷ୍ୟ ରହୁଛେ ଭବିଷ୍ୟତରେ ଜଣେ ଡକ୍ଟର ହେମି ବୋଲି। ଆପଣମାନଙ୍କର ସମସ୍ତଙ୍କର ଆଶୀର୍ବାଦ, 33 କୋଟି ଦେବାଦେବୀଙ୍କର ଆଶୀର୍ବାଦ, ମା ସରସ୍ୱତୀ ବୀଣାପାଣିଙ୍କର ଆଶୀର୍ବାଦ ବଳରେ କାଲକା ଓଡ଼ିଶାରେ ପୁଣି ଗର୍ବ ଆସୁ। ଆମେ ସବୁଦିନେ ଆଜକା ଜବାବ ଦଉଛୁ କ୍ୟାମେରା ମାଧ୍ୟମରେ, ଆମର ଦ୍ୱାରା ଯେତ୍କି ସହଯୋଗ ହେବା, କ୍ୟାମେରା ସାମନାରେ ଉତ୍ତର ଦଉଛୁ, ଯେତ୍କି ସହଯୋଗ ହେବା ନିଶ୍ଚିତ ହିସାବେ କର୍ମୁ, ବଡ଼ ବଡ଼ଖା ହିସାବେ ତାର ଉପରେ ଆଶୀର୍ବାଦ ରହେବା। ଆମର ନୁ ଗୁଟେ ଭିତରିଆ ଖବର ଅଛି ଆଜ୍ଞା, ଏ ଝିଅର ସକ୍ସେସ ତ ଆପଣଙ୍କର ବଡ଼ ଝିଅର କିଛି ହାତ ରହୁଛେ। ପୁରାପୁରି ଆଜ୍ଞା। ସେ ଝିଅକେ କ୍ୟାମେରା ସାମନାକେ ଟିକେ ଡାକବେ କେଁ? ପୁରାପୁରି ଆମର, ଯେହେତୁ ତାର ଲାଗି ଆଜି ଏତ୍କି ଦୂର ପହଞ୍ଚି ପାରିଛେ। ଝିଅ, ପାଠ ସାଠ କେତେ ପଢିଛ? ମୋରଟା ଏଇଟା ପିଜି ଫାର୍ଷ୍ଟ ଇୟର, ରାଜେନ୍ଦ୍ର ୟୁନିଭର୍ସିଟିରେ ଜୁଲୋଜି ଅନର୍ସରେ ମୁଇଁ ପିଜି କରୁଛେ। ଆମେ ଖବର ପାଇଲୁ ଯେ ଆମର ଝିଅଟା ଯେନ୍ ଆଜକା ଓଡ଼ିଶାରେ ତଥା ବରଗଡ଼ ମାଟିର୍ ଲାଗି ଯେନ୍ ଗର୍ବ ଅନୁଭବ କରୁଛୁ, ସେଥିର୍ ପଛେ 70%ର ହାତ ବଡ଼ ଝିଅର ଅଛେ, ଏଇଟା ସତ୍ୟତା ଅଛି କେଁ? ହେନ୍ତା ବେଲେ ମୁଇଁ ତାହାକେ ଗାଇଡ କରୁଥିଲି, ଯେନ୍ଟା ସେ ତାକେ କେନ୍ତା ପଢବାର୍ ଅଛି, ଡେଲି ଡେଲି କେତେ କେତେ ପଢଲେ ଠିକ୍ ହେବା ଯେ ତାହାକେ ବତଉଥିଲି। ଆଉ ମୋର୍ ହେନ୍ତା ବି କିଛି ନାଇଁ, ତାର୍ ପରିଶ୍ରମ ଲାଗି ବୋଲି ମୁଇଁ ତାକେ ପଢ ବୋଲି ଦେଲେ ତ ନାଇଁ ହୁଏ ନା, କି ସେ ଯଦି ପଢଲେ କେ ନ ହେବା। ତାର୍ ପରିଶ୍ରମ, ଭଗବାନଙ୍କର ଆଶୀର୍ବାଦ ଆଉ ବଡ ମାନଙ୍କର ସଙ୍କର ଆଶୀର୍ବାଦ ଲାଗି ବୋଲିକରି ଆଜି ସେ ପୋଜିସନରେ ପହଞ୍ଚି ପାରିଛେ ସେ। ଇ ପରିବାରର ପୋଲାଇଟନେସ୍ କେ ଆପଣ ମାନେ ଦେଖୁଥିବେ ମୋର ପ୍ରିୟ ଦର୍ଶକ ବନ୍ଧୁ, ତାଙ୍କର ମାଙ୍କର ଶାଳୀନତା, ବାପାଙ୍କର ଶାଳୀନତା, ବଡ ଝିଅ ଜଣେ ହାଇଲି ଏଜୁକେଟେଡ ଝିଅଟେ, ତାର କେନ୍ ପ୍ରକାରର କଥା ଭାଷା, ଇ ତାକର ଇ ବଡ ବଡଖା ଲୋକର ଆଶୀର୍ବାଦ ବଲରେ ଆମର ଆଜକା ଗର୍ବ ସାଜିଛନ୍ ଆମର ଝିଅ ଜଣକ। ଝିଅ, ଯେନ୍ ମାନେ ଜୁନିୟର ଅଛନ୍, ଆର ବର୍ଷେ ମେଟ୍ରିକ ପରୀକ୍ଷା ଦେବେ, ନିଜର ତଲର ପିଢ଼ିକୁ ଉପଦେଶ କାଣା ରହେବା? ତାଙ୍କୁ ମୋର ଏତେ ଉପଦେଶ ଯେ ଆମକୁ ଯଦି ସକ୍ସେସ ପାଇବାର ଅଛେ ତ ପରିଶ୍ରମ କରବାକେ ପଡବା, ଲଗାତାର ପରିଶ୍ରମ କର୍ମା, ଆଉ ଆରମ୍ଭରୁ ହିଁ ପରିଶ୍ରମ କରବାକେ ପଡବା ଆମକୁ। ତାପରେ ନିଜର ଉପରେ ବି ଗୁଟେ ବିଶ୍ୱାସ ରଖବାକେ ପଡବା ଯେ ଆମେ, ହଁ, ମୁଇଁ ଇ ଜିନିଷଟା କରିପାରମି ବୋଲିକରି। କାହେଲେ କି ଆମେ ଭାବୁଥିମା କି ମୋ ଦ୍ୱାରା ହେଇପାରବା କି ନାଇଁ, ହେଇପାରବା କି ନାଇଁ, ତ ସେ ଜାଗାରେ ଆମକୁ ଯେନ୍ତା ହେଲେ ବି ଟିକେ ସକ୍ସେସ ହେବାର ଲାଗି ପ୍ରୋବ୍ଲେମ ହେସି। ତ ନିଜର ଉପରେ ବିଶ୍ୱାସ ରଖବାକେ ପଡବା। ଗୁରୁଜୀ ଗୁରୁମା ଯେନ୍ ଉପଦେଶ ଦଉଛନ୍ ସେଟାକେ ଆମେ ପାଳନ କର୍ମା, ମା ବାପାଙ୍କର ଉପଦେଶ କେ ପାଳନ କର୍ମା। ଆଜ୍ ଯେନ୍ ଓଡ଼ିଶା ପ୍ରଦେଶରେ ମେଟ୍ରିକୁଲେସନରେ ଟପର ମାର୍କିଂ ଅଛେ, ଏଥିର୍ ଶ୍ରେୟଟା କାହାକେ ଦେମା ଆମେ? ନିଶ୍ଚୟ ଏଥିର୍ ଶ୍ରେୟ ମୋର୍ ସାଙ୍ଗେ ଜଡ଼ିତ ମୋର୍ ଯେତେ ବି ଜଣ ଅଛନ୍, ମାନେ ଆମର୍ ବିଦ୍ୟାଳୟର ଯେତେ ଗୁରୁଜୀ ଗୁରୁମା ଅଛନ୍, ତାଙ୍କୁ ବିଶେଷ କହେବାକେ ଚାହେମି। ସେମାନେ ମୋର୍ ପ୍ରଥମ ଶ୍ରେଣୀରୁ ଆରମ୍ଭ କରି ଦଶମ ଶ୍ରେଣୀ ତକ ଯେତେ ବି ପଢଲି, ସମସ୍ତେ ସବୁ ଗୁରୁଜୀ ଗୁରୁମା ମତେ ସବୁ ମୁହୂର୍ତ୍ତରେ ସାହାଯ୍ୟ ସହଯୋଗ କରିଛନ୍। ତାପରେ ମୋର୍ ମା ବାପା ବି ମତେ ସବୁବେଲେ ଏନକରେଜ କରିଛନ୍, ସାହାଯ୍ୟ କରିଛନ୍। ମୋର୍ ବଡ ଭଉଣୀ ବି ମତେ ବହୁତ ହେଲ୍ପ କରିଛନ୍। ତା ସାଙ୍ଗେ ମୋର୍ ଜେଜେବାପା ଜେଜେମା ବି ଅଛନ୍। ମୋର୍ ଜେଜେବାପା ବି ମତେ ଛୁଆ ଦିନୁ ସେ ପାଠ ପଢା କେ ନେଇକରି ଗାଇଡ କରୁଥିଲେ। ସେ ବି ମାନେ ମତେ ସ୍କୁଲ କେ ନେବା ଆନବାଟା କରବା ସାଙ୍ଗେ ସାଙ୍ଗେ, ତାପରେ ହଁ, ମାନେ ପଢାରେ ଏଇଟା ଏନ୍ତା କର ସେନ୍ତା କର ବୋଲି ତାକର ଯେତ୍କି ହେଇପାରବା ସେ ମତେ ଗାଇଡ କରୁଥିଲେ, ତ ତାଙ୍କୁ ବି ବହୁତ ଧନ୍ୟବାଦ। ଶୁନଲେ ଆଜ୍ଞା, ତାକର ତଲର ପିଢ଼ିକେ ବାର୍ତ୍ତା ଦେଲେ, ଜୀବନର ଲକ୍ଷ୍ୟ ଶୁନି ସାରିଲେ। ଝିଅ, ଗୁଟେ ପ୍ରଶ୍ନ ରହେବା ମନ ଭିତରେ, ପ୍ରତ୍ୟେକ ଦର୍ଶକ ବନ୍ଧୁ ମାନଙ୍କର ହୁଙ୍କା ମାରୁଛେ ଯେ ଯେନ୍ ଶ୍ରେଣୀରେ ଝିଅଟା ପାଠ ପଢୁଥିଲା, ସେଇ ଶ୍ରେଣୀରେ ଆର୍ 50-60ଟା ଝିଅ ବି ପୁଅ ମାନେ ବି ପାଠ ପଢୁଥିଲେ, କିନ୍ତୁ ସମସ୍ତେ କାଇଁ ଟପର ନାଇଁ ହେଇପାରିଲେ? ଆର୍ ଆମର୍ ଇ ଝିଅଟା କାଁ କରି ଗର୍ବ ସାଜଲା, ଓଡ଼ିଶାର ଟପର ମାର୍କିଂ ହାସଲ କଲା? ଦୁଆର କରାମତି ରହୁଛେ କି ପରିଶ୍ରମର ଫଳ ମିଲୁଛେ? ସବୁ ପରିଶ୍ରମ ବି ରହେବା, କିସ୍ମତ ବି ରହେବା, ସବୁ। ମାନେ ଆମେ ଖାଲି ପରିଶ୍ରମ କରି କରି ଭଗବାନଙ୍କର ଆଶୀର୍ବାଦ ନାଇଁ ଥିଲେ ବି ତ ନାଇଁ ହୁଏ। ଆମକୁ ସବୁବେଲେ କୁହାଯାଏସି କି 99% ଯଦି ତୁମର ପରିଶ୍ରମ ଅଛେ ତ 1% ଭଗବାନଙ୍କର ଆଶୀର୍ବାଦ ବି ରହିଛେ। ତ ସେଟା ବି କହେମି କି ଭଗବାନଙ୍କର ଆଶୀର୍ବାଦ ନିଶ୍ଚୟ ଥିଲା, ତ ସେଥିର୍ଲାଗି ମୁଇଁ ଆଜି ଏଇଟା କରିପାରିଛେଁ ବୋଲିକରି। ଆଉ ତାପରେ ପରିଶ୍ରମର ତ ରହୁଛେ, ମାନେ କିଏ ସେ ଜିନିଷ କେ ଟିକେ ଦେଖୁଛେ ଭଲସେ ତ କିଏ ଢିଲା ହେଇ ଦଉଛେ, ତ ସେ ତାର ଉପରେ ବି ମ୍ୟାଟର କରୁଛେ ଆମର ରିଜଲ୍ଟ ଟା। ଦୁହି ଜିନିଷ କେ ଝିଅ ସ୍ୱୀକାର କରୁଛନ୍, ମନୁଷ୍ୟର ପରିଶ୍ରମ ଆର୍ ଭଗବାନଙ୍କର ଆଶୀର୍ବାଦ, ଦୁହି ତାର ବଳରେ ଆଜକା ଇ ଜାଗାକେ ଠିଆ ହେଇ ପାରିଛନ୍। ତ ମୋର ପ୍ରିୟ ଦର୍ଶକ ବନ୍ଧୁ, ବେଶୀ ସମୟ ନକସାନ କରବାର ନାଇନ। ଭାଗବତର ଗୁଟେ ପଙ୍କ୍ତି ମୁଇଁ ପୁଣି ଥରେ ଉଦ୍ଧାର କରବାର କେ ଚାହେମି ଯେ ଲିଖା ହେଇଛେ, ଗୁରୁ ଗୁରୁଜନ ମାନେ କହେତେଲ୍ ଯାଇଛନ୍ ଯେ ଯେନ୍ ଦିନେ ଗୁଟେ ବ୍ରାହ୍ମଣ ଖୁସିରେ ଜଣକର ମୁଣେ ହାତ ଥୁଇଦେଲା, ସେ ଦିନୁ ତାର ଉତ୍ତରାନ୍ତର ଉନ୍ନତି କାମନା ହେସି। ବଡ଼ ବଡ଼ଖା ହିସାବେ, ଆମର୍ ଝିଅ ତୁଲ୍ୟ ହିସାବେ ଗୁଟେ ଶୁଦ୍ଧପୁତ ବ୍ରାହ୍ମଣ ପରିବାରର ଆମେ ଚ୍ୟାନେଲ ଚଲାଲା ସାଙ୍ଗେ ସାଙ୍ଗେ ଜଣେ ମାନବିକତା ଆମର୍ ହୃଦୟରେ ରହୁଛେ ଆଜ୍ଞା, ଯେ ମୁଇଁ ଇ ଝିଅର ବଡ଼ ବଡ଼ଖା ଗୁରୁଜନ ହିସାବେ ନିଶ୍ଚିତ ହାତ ଥୁଛେଁ ଆର୍ ଉତ୍ତରାନ୍ତର ଉନ୍ନତି କାମନା କରଛେଁ, ତାର ଉଜ୍ଜ୍ୱଳ ଭବିଷ୍ୟତ କାମନା କରଛେଁ। ଆମର ବରଗଡ଼ ଜିଲ୍ଲା ତଥା ଓଡ଼ିଶା ପ୍ରଦେଶ, ଆମର ଯେନ୍ କୋଶଲ ମାଟ ଆଜ୍ ଏତ୍କି ଗର୍ବ ଅନୁଭବ କରୁଛେ ଯେ ଇ ଝିଅର ସାଙ୍ଗେ ମୁଇଁ କଥା ହଉଛେଁ, ମତେ ନିଜକେ ଗୁଟେ ଗର୍ବ ଅନୁଭବ ଲାଗୁଛେ। ଆଜ୍ ଓଡ଼ିଶା ମାଟଟା ଜଗନ୍ନାଥ ପୁରୀ ଧାମଟା ଧନ୍ୟବାଦ, ଧନ୍ୟ ଅର୍ପଣ ହେଇଛେ। ଆମର ବରଗଡ଼ ମାଟିର୍ ଲାଗି ଲୋକ୍ ଖୁଜି ନୁରି କରି ଆଜ୍ ୱାର୍ଡ ନମ୍ବର 16 ବରମଚାରିକେ ଆଉଛନ୍, କେବଳ ଆର୍ କେବଳ ମାତ୍ର ଝିଅର୍ ନିକେ କ୍ରେଡିଟ ନାଇଁ ଯିବାର ଆଜ୍ଞା। ଯେନ୍ ମା ବାପା ଜନ୍ମ କରିଛନ୍, ତାକର ଅତି ସୁନ୍ଦର କଥା ଭାଷା, ତାକର ନମ୍ର ଭାବକେ ଆମେ ପୁଣି ଥରେ ନମନ କରୁଛୁଁ। ଆର୍ ଇ ପରିବାରର ତଥା ଇ ଝିଅର ଉତ୍ତରାନ୍ତର ଉନ୍ନତି କାମନା କରୁଛୁଁ। ଆଗକେ ବଢ଼ି ଚାଲ। ମା ସରସ୍ୱତୀ ବୀଣାପାଣି, 33 କୋଟି ଦେବାଦେବୀଙ୍କର ଆଶୀର୍ବାଦ ଇ ପରିବାର ଉପରେ ଥାଉ, ଝିଅର ଉପରେ ଥାଉ। ତାକର ଯେନ୍ଟା ଲକ୍ଷ୍ୟ ରଖିଛନ୍, ସୁନିଶ୍ଚିତ ଭଗବାନ ପୂର୍ଣ୍ଣ କରବେ। ଆର୍ ଏତକା କିଛି କହେବାର ନାଇନ। ଜୟ ଶ୍ରୀ।